ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଉ ଏଖେନ୍ ମୁଇଁ ହଉଛେଁ ବିଧାୟକ ପ୍ରାର୍ଥୀ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି। ଆଉ ମୁଇଁ ଯେନ୍ତା ଷ୍ଟାର୍ଟିଂରେ ମୋର୍ ନାଁ କହେଲି ଦେବେନ୍ଦ୍ର କୁମାର ଭିତ୍ରିଆ, ଆଉ ମୋର୍ ଘର୍ ହଉଛେ ସୁନ୍ଦରଗଡ଼ ପୌରାଞ୍ଚଳର ୱାର୍ଡ ନମ୍ବର 5ର ସୁନାରୀପଡ଼ାରେ। ଦର୍ଶକ ବନ୍ଧୁ, ଇଟା ଆପଣମାନେ ସବୁବେଲେ ଜାନି ରଖବାର୍ କଥା ଆଉ ଜାନିକିରି ନୋଟ୍ କରିକିରି ରଖୁନ୍। ତା ତଲେ ମୋର୍ ନମ୍ବର ସ୍କ୍ରୋଲ୍ ହଉଛେ, ଆପଣ ସେତେ ମତେ କଣ୍ଟାକ୍ଟ ବି କରିପାରନ୍, ହ୍ୱାଟ୍ସଅପ୍ ମାଧ୍ୟମରେ ହଉ କି ମେସେଜ୍ ୟା ଡାଇରେକ୍ଟ କଲ୍ ବି କରିପାରନ୍। କଲ୍ କଲେ ହୁଏତ କେତେବେଳେ ବିଜି ଥିଲେ ମୁଇଁ ନି ଉଠାବି, କିନ୍ତୁ କଲ୍ ବ୍ୟାକ୍ ନିଶ୍ଚିତ ଭାବରେ କରବି। ଦର୍ଶକ ବନ୍ଧୁ, ଆପଣଙ୍କର ଯିଏ ବିଧାୟକ ପ୍ରାର୍ଥୀ ହେବା ୟା ଆଗାମୀ ଦିନ ଥି ଯିଏ ବିଧାୟକ ହେବା କହିକିରି କହୁଛେ, ସେ ନିଶ୍ଚିତ ଭାବରେ ଆପଣଙ୍କର ସାମ୍ନା ଥି ତାର୍ ଠିକଣା ନୁ ନେଇକିରି ଯୋଗାଯୋଗର ବିଭିନ୍ନ ତଥ୍ୟ ରଖବାର କଥା, କାହିଁକି ଭବିଷ୍ୟତରେ ସେ ଯଦି ବିଧାୟକ ହଉଛେ ହେଲେ ଆପଣମାନେ ତାର୍ ସହ ଯୋଗାଯୋଗ କରିପାରବେ। ଦର୍ଶକ ବନ୍ଧୁ, ଦେଖୁନ୍, ଇଟା ଚିରାଚରିତ କଥା ଏ ଯେ ବିଭିନ୍ନ ରାଜନୈତିକ ଦଲ ସବୁବେଲେ ନିର୍ବାଚନ ଲଢୁଛନ୍ କହିକିରି, ଆଉ ଆମେ ବି ସେଥିରେ ମାନେ ପୁରା ଭାବି ଦେଇଛୁଁ ଯେ ସେଗରା ହିଁ ଲଢ଼ବେ ନିର୍ବାଚନ କହିକିରି। କିନ୍ତୁ ଏନ୍ତା ନୁହେଁ, ଆମେ ସମ୍ବିଧାନ ହିସାବରେ ସ୍ୱାଧୀନ ପ୍ରାର୍ଥୀ ବି ଏକଲା ଜଣେ ଲଢ଼ିପାରେ। ହୁଏତ ବହୁତ ଅସୁବିଧା ହେବା, ହଉଛେ ବି ମତେ ଯେନ୍ତା, କିନ୍ତୁ ହେଲେ ବି ଜଣେ ସ୍ୱାଧୀନ ପ୍ରାର୍ଥୀ ଲଢ଼ି ପାରବା, ଯେନ୍ତା କି ମୁଇଁ ଲଢ଼ୁଛେଁ। ଆଉ ବିନା ପଇସା ଥି ବି ଲଢ଼ା ଯାଇ ପାରବା, ମିନିମମ୍ ଖର୍ଚ୍ଚାରେ, ଯେନ୍ଟା କି ଆମେ ଏଖେନ୍ ଯାଏ ଲଢ଼ି ଯାଇଛୁଁ, ଆଉ 2-4 ଦିନର କଥା ଏ। ଆଉ ଯେନ୍ତା କି ବିପୁଳ ସମର୍ଥନ ବି ମିଲୁଛେ। ମୁଇଁ ଫେର୍ କହି କାଜି ଯାଉଛେଁ ଆପଣକେ ଯେ ଯେନ୍ତା କି ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ ମାନେ ସ୍ୱାଧୀନ ପ୍ରାର୍ଥୀ ରୂପେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ ଉଠିଛେଁ, ଆଉ ମତେ ମାଠିଆ ଚିହ୍ନ ଏଲଟ୍ ହେଇଛେ। ହେଥିଲାଗି ଆପଣକେ ଅନୁରୋଧ ଯେ ମାଠିଆ ଚିହ୍ନାରେ ଆପଣମାନେ ବିପୁଳ ମାତ୍ରାରେ ମାନେ ଭୋଟ ଦଉନ୍ ଆଉ ଆଗାମୀ ଦିନ ଥି ପରିବର୍ତ୍ତନ ଆନୁତ୍। ଯେନ୍ତା ମୁଇଁ କାଏଲ୍ କହେଲି ଯେ ପରିବର୍ତ୍ତନର ସୁନାମି ଆସବାର ଅଛେ ସୁନ୍ଦରଗଡ଼େ, ନିଶ୍ଚିତ ଭାବରେ ଆସବା ହିଁ ଆସବା, ଆଉ ଆପଣ ସେତାର କେ ଆନବେ। ହେଥିର୍ଲାଗି ଆପଣକେ ଫେର୍ କହୁଛେଁ ଯେ ଆପଣମାନେ ମାଠିଆ ଚିହ୍ନାରେ ଭୋଟ ଦେଇକିରି ମାନେ ପରିବର୍ତ୍ତନ ଆନୁନ୍। ଦର୍ଶକ ବନ୍ଧୁ, ଆଜ୍ ଆମେ କଥା ହେମା ଯେନ୍ ଗ୍ୟାରେଣ୍ଟି ବିଷୟରେ, ଯେନ୍ ବିଭିନ୍ନ ଦଲ ବିଭିନ୍ନ ଗ୍ୟାରେଣ୍ଟି ଦଉଛନ୍, ସେ ବିଷୟରେ ଆଜ୍ କଥା ହେମା। ଦେଖୁନ୍, ମାନେ ବିଜେପି ବାଲେ ମୋଦି ଗ୍ୟାରେଣ୍ଟି ଦଉଛନ୍, ତାଙ୍କର ଷ୍ଟେଟ୍ ଲେବୁଲ୍ ଗ୍ୟାରେଣ୍ଟି ନିନ, ଯେହେତୁ ସେମାନେ ନ୍ୟାସନାଲ୍ ପାର୍ଟି ଆନ୍। ସେନ୍ତା ବିଜେଡି ବାଲେ ମାନେ ସେମାନେ ନବୀନ ବାବୁଙ୍କର ଗ୍ୟାରେଣ୍ଟି ଦଉଛନ୍। ହୁଏତ ନବୀନ ବାବୁ ଜଣେ ଭଲ୍ ନେତା, ତାଙ୍କର ଗ୍ୟାରେଣ୍ଟି ଦଉଛନ୍। ହେନ୍ତା ଆପଣଙ୍କର କଂଗ୍ରେସ ବାଲେ ବି ତାଙ୍କର ଏଖେନ୍ ଯେନ୍ ମେଣ୍ଟ କରିଛନ୍, ଇଣ୍ଡିଆ ମେଣ୍ଟ, ସେ ତାର୍ ଗୁଟେ ଗ୍ୟାରେଣ୍ଟି ବନେଇଛନ୍। କଂଗ୍ରେସ ସେ ହିସାବରେ ଗ୍ୟାରେଣ୍ଟି ଦଉଛେ ବହୁତ କିଛି ଧନ୍ଦା। ମାନେ ସେ ସବୁ ଜିନିଷ୍ ଆଗ ଯେନ୍ ଚିରାଚରିତ ପାର୍ଟିଗୁରା ଯଦି ଅଛନ୍, ସେମାନେ ଆଗରୁ ଚାହିଁଥିଲେ ଇ ସବୁ ଜିନିଷଟା ମାନେ ସାଧାରଣ ଲୋକ୍ ଲାଗି ପ୍ରୋଭାଇଡ଼ କରି ପାରିଥିତେ, ତାଙ୍କେ ଦେଇ ପାରିଥିତେ। କିନ୍ତୁ ଭାବୁତ୍ ଏତ୍କି ଦିନ ସେମାନେ କାମ୍ ନି କରି, ଯେନ୍ତା ମୁଇଁ ଆମେ ସୁନ୍ଦରଗଡ଼ ସଦର ନିର୍ବାଚନ ପରିପ୍ରେକ୍ଷୀରେ ଯଦି କହେମା, ଏନେ ଯେନ୍ ପ୍ରମୁଖ ଦଲ୍ ମାନେ ଅଛନ୍, ସେମାନେ ଯେହେତୁ କିଛି କାମ୍ ନି କରି ଏଖେନ୍ ଆପଣଙ୍କର ପାଖେ ଯାଇକିରି ପ୍ରଚାର ପ୍ରସାର କରୁଛନ୍, ଆଉ ମାନେ ଆଗରୁ ତ ସେ ଆମକେ ଏନ୍ତା ସିଷ୍ଟମରେ ରଖିଛନ୍ ଯେ ଲୋକ୍ ମତୁଆଲ ହେଇଯାଇଛନ୍, ଲୋକ୍ ମାନେ ପଢ଼ି କାଜେ ନି ପାଇ, ମାନେ ଲିଟରେସି ରେଟ୍ କେତେ କମ୍ ଅଛେ, ସେ କଥା ତ କେହି ବୁଝି ନି ପାରନ୍। ଆପଣକେ ବେଶୀ ସାକ୍ଷର ବି ସେମାନେ କରି କାଜେ ନି ଚାହାନ୍ ବିଭିନ୍ନ ପଲିଟିକାଲ ପାର୍ଟି, କାଏଁଯେ କି ଆପଣ ଯଦି ସବୁ କିଛିଟା ଜାନି ପକାବେ ହେଲେ ନିଶ୍ଚିତ ଭାବରେ ଭାବି ଚିନ୍ତିକିରି ଭୋଟ ଦେବେ। ସେମାନେ ଆପଣକେ ଭାବିବାର ଆଉ ଚିନ୍ତା କରବାର ମାନେ ଲାୟକ ହିଁ ନି ବନାବାର ଯେ ଆପଣ ଚିନ୍ତା କରିକିରି ଭୋଟ ଦେବେ କହିକି। ସେମାନେ ଜାଣିଛନ୍ ଯେ ଏମାନକେ ଯଦି ଆମେ ମୁରୁଖ ରଖମା ହେଲେ ନିର୍ବାଚନ ସମୟରେ ପଇସା ବାଣ୍ଟିକିରି, ଟଙ୍କା ବାଣ୍ଟିକିରି, ମଦ ବାଣ୍ଟିକିରି, ମାଂସ ଭୁଜି ଦେଇକିରି ଏମାନଙ୍କରନୁ ଭୋଟ ନେଇଯିମା ଆଉ ଇମାନଙ୍କର ଉପରେ ହିଁ ଇଂରେଜ ମାନଙ୍କର ବାଗିର୍ ଶାସନ କର୍ମା ଫେର୍ 5 ବରଷ। ଇଟା ଚିରାଚରିତ ଭାବରେ ଚାଲି ଆଇଛେ। ଆଉ ମୋର୍ ଲେଖେ ସ୍ୱାଧୀନ ପ୍ରାର୍ଥୀମାନେ ମଝି ମଝିଥିରେ ଇତାର ବିରୋଧ ବି କରସନ୍, ବିରୋଧ କରି ବି ଆଏବେ। ଆମର ଯେହେତୁ ସମ୍ବିଧାନ ଆମକେ ଦେଇଛେ, ପାୱାର ଦେଇଛେ, ନିଶ୍ଚିତ ଭାବରେ ଆମେ ଆମର ସେ ପାୱାରଟା ୟୁଜ୍ କର୍ମୁ। ଆଉ ସ୍ୱାଧୀନ ହିସାବରେ ଆମେ ଅପସନ୍ ହିସାବରେ ଆସିଛେ ମୁଇଁ ଆପଣଙ୍କର ସାମ୍ନାରେ। ଆପଣ କାଣା କରବେ ସେଟା ଆପଣଙ୍କର ଇଚ୍ଛା ଏ। ଦର୍ଶକ ବନ୍ଧୁ, ଦେଖୁନ୍, ଗ୍ୟାରେଣ୍ଟି କଥା କହିଲି, ବିଭିନ୍ନ ଦଲ ବିଭିନ୍ନ ଗ୍ୟାରେଣ୍ଟି ଦଉଛନ୍, ସତ୍ କଥା। କିନ୍ତୁ ଆମର ସୁନ୍ଦରଗଡ଼ର କଥା ଆପଣମାନେ ଚିନ୍ତା କରୁନ୍। ଯୋଗେଶ ସିଂ ଥିଲେ ଆପଣଙ୍କର କଂଗ୍ରେସର 2-2 ବରଷ ଏମଏଲଏ। କାଁ ସ୍ୱାର୍ଥ ଲାଗି ବିଜେଡିରେ ଆଇଲେ ଭଗବାନ ଜାନେ। ଆଉ ବିଜେଡି ନୁ ଦୁଇ ଦୁଇ ଥର ପ୍ରାର୍ଥୀ ହେଲେନ, ଗଲା ଥର ବି ହେଇଥିଲେ, ଏଖେନ୍ ବି ପ୍ରାର୍ଥୀ ହେଇଛନ୍। ସେ ପ୍ରକାର କୁସୁମ ଟେଟେ ଆପଣଙ୍କର ସଦର ବିଧାନସଭାରେ ଗତ ଥର ବି ଲଢ଼ିଥିଲେ, ନିର୍ବାଚିତ ହେଇଥିଲେ। ସେ ଥିଲେ ବିଜେଡିର ମାନେ ଡବ୍ଲ୍ୟୁଡିସି ଚେୟାରମ୍ୟାନ୍ ଥିଲେ, ସେନୁ ଇସ୍ତଫା ଦେଇକିରି ଆପଣଙ୍କର ବିଜେଡିରେ ଆସଲେ, ସେନୁ ଥରେ ନିର୍ବାଚନ ଲଢ଼ଲେ, ହାରିଗଲେ। ତାର୍ ବାଦ ଡବ୍ଲ୍ୟୁଡିସି ଚେୟାରମ୍ୟାନ୍ ହେଲେ, ଆଉ ତାର୍ନୁ ଆପଣଙ୍କର ମାନେ ଇସ୍ତଫା ଦେଇକିରି ଫେର୍ ନିର୍ବାଚନ ଲଢ଼ଲେ ଆଉ ଏମଏଲଏ ରୂପେ ନିର୍ବାଚିତ ହେଲେ। ତ ଦର୍ଶକ ବନ୍ଧୁ, ଭାବୁନ୍, ସେ ବିଜେଡି ନୁ ଆଇଥିଲେ। ସେ ପ୍ରକାର ସୁଧାରାଣୀ ରାଉଡ଼ିଆ ଯେ କଂଗ୍ରେସର, ସେ ଆପଣଙ୍କର ବିଜେଡିର ମାନେ ଚେୟାରମ୍ୟାନ୍ ଥିଲେ, ଆପଣଙ୍କର ହେମଗିର ସମିତି ଚେୟାରମ୍ୟାନ୍ ଥିଲେ। ତାର୍ ମାନେ ହେମଗିର୍ ଯେନ୍ ପଞ୍ଚାୟତ ଅଛେ, ହେମଗିର୍ର ଯେନ୍ ସମିତି ଚେୟାରମ୍ୟାନ୍ ହେସନ୍, ପଞ୍ଚାୟତ ସମିତିର ଚେୟାରମ୍ୟାନ୍ ହେଲେ। ସେ ଦେଖୁନ୍ ତ ଆଇଥିଲେ, ବିଜେଡି ନୁ ଚେୟାରମ୍ୟାନ୍ ହେଇଥିଲେ ଆଉ କଂଗ୍ରେସକେ ଆଇଲେ, ଟିକେଟ୍ ମିଲଲା ତାଙ୍କେ, ଲଢ଼ଲେ। ସ୍ୱାଧୀନ ହିସାବରେ ତାଙ୍କର ଚିନ୍ତାଧାରା ଆଏ ସମସ୍ତଙ୍କର, ଯିଏ ଯେନ୍ସି ପାର୍ଟିକେ ଆସିପାରନ୍। କିନ୍ତୁ ଭାବୁନ୍, ଇମାନେ କେନ୍ତା ଦଲ ବଦଲ ରାଜନୀତି କରିଛନ୍, ନିଜ ସ୍ୱାର୍ଥ ଲାଗି ସେମାନେ ଦଲ ବଦଲେଇଛନ୍ ଆଉ ବିଧାୟକ ପ୍ରାର୍ଥୀ ରୂପେ ଉଠିଛନ୍ ଉହେ ତିନି ଜଣ ପ୍ରାର୍ଥୀ। ବେଲେ ଭାବୁନ୍, ଇମାନଙ୍କର ନିଜର ଗ୍ୟାରେଣ୍ଟି ନିନ ଯେ ସେମାନେ କେନ୍ ପାର୍ଟିଥି ରହେବେ, କିନ୍ତୁ ସେମାନେ ତାଙ୍କର ପାର୍ଟିର ଗ୍ୟାରେଣ୍ଟି ଆମର ଉପରେ ଥୋପୁଛନ୍ ଯେ ଆମେ ଏନ୍ତା କର୍ମୁ କହିକି। ଆପଣକେ ଟିକେ ହସା ନି ଲାଗବାର୍ ଯେ ତାଙ୍କର ଗ୍ୟାରେଣ୍ଟି ଅଛେ କାଁ? ତାଙ୍କର ଗ୍ୟାରେଣ୍ଟି କିଏ ଦେବା? ତାଙ୍କର ପାର୍ଟି ଦେବା ଯେ ଜିତଲା ବାଦ, ଏମଏଲଏ ହେଲା ବାଦ ସେ ନିଜ ତାଙ୍କର ପାର୍ଟିରେ ରହବା କହିକିରି? ଆପଣ ବି ଜାଣିଛନ୍, ମୁଇଁ ବି ଜାଣିଛେଁ ଯେ ପ୍ରାର୍ଥୀମାନଙ୍କର କିଛି ଗ୍ୟାରେଣ୍ଟି ନିନ। କାଁଜେ କି ଯାହାର ଆଦର୍ଶ ନିନ, ଯିଏ ଗୁଟେ ପାର୍ଟି ନୁ ଆଉ ଗୁଟେ ପାର୍ଟି ଡେଗଲା ନିଜର ସ୍ୱାର୍ଥ ଲାଗି, ସେ ସୁନ୍ଦରଗଡ଼ର ସ୍ୱାର୍ଥ ଲାଗି ପ୍ରାର୍ଥୀମାନେ କାମ କରବେ ଆଗାମୀ ଦିନ ଥି ଜିତିଗଲା ବାଦ, ଆପଣକେ ଲାଗୁଛେ କେଁ? ମୁଇଁ ହେଥିର୍ଲାଗି ଆପଣକେ ସବୁବେଲେ କହେସି, ଆମର୍ ସୁନ୍ଦରଗଡ଼ିଆ ଲୋକମାନକେ ସବୁବେଲେ କହେସି ଯେ ଆପଣମାନେ ଏମାନଙ୍କରନୁ ଦୂରେ ରହୁନ୍। ଆପଣ ଯେନ୍ ବିଭିନ୍ନ ପାର୍ଟି ଥି ଯଦି ଭୋଟ ଦେବେ, ଆପଣଙ୍କର ଭୋଟଟା ବେକାର ହେଇଯିବା ଦର୍ଶକ ବନ୍ଧୁ। ଆପଣଙ୍କର ଲାଗି ମାନେ ଗୁଟେ ଅପସନ୍ ଆଏ ଦେବେନ୍ଦ୍ର କୁମାର ଭିତରିଆ, ମାଠିଆ ଚିହ୍ନାରେ ଭୋଟ ଦଉନ୍, ନିଶ୍ଚିତ ଭାବରେ ପରିବର୍ତ୍ତନ ଆଏବା। କାଁଜେ କି ଆପଣ ଜାଣିଛନ୍, ଯଦି ଯିଏ ବି ମାନେ ଜିତଲା, କାଲକେ କିଏ ବିଜେପି ଜଏନ୍ ନି କରିଦେବା କି କିଏ ବିଜେଡି ଜଏନ୍ ନି କରିଦେବା କି କିଏ କଂଗ୍ରେସ ଜଏନ୍ ନି କରିଦେବା, ଯଦି ସେ ପାର୍ଟି କିରା ପାୱାର ଥି ଆଏବେ, ବେଲେ ଭାବୁନ୍, ତୁମଙ୍କର ଗ୍ୟାରେଣ୍ଟି ଅଛେ କାଁ? ଦର୍ଶକ ବନ୍ଧୁ, ଭାବୁନ୍, ଆପଣ ଏଖେନ୍ ଯଦି ବିଜେଡି କି ବିଜେପି କେ ଯଦି ଭୋଟ ଦେବେ, ଭାବୁନ୍, ଆପଣ ଇନେ ଝଗଡ଼ା ଝାଣ୍ଟି ଲାଗିକିରି ଆପଣ ଦେଖୁଥିବେ ନ୍ୟୁଜ୍ ପେପରରେ ବିଭିନ୍ନ ମାନେ ବିଜେପି ବିଜେଡି ଝଗଡ଼ା ହେଇଯାଉଛନ୍, ପ୍ରଚାର ଫ୍ରଚାର ଏନ୍ତା ସେନ୍ତା ଝଗଡ଼ା ଝୁଗଡ଼ି ହେଇଯାଉଛନ୍। କିନ୍ତୁ ଯଦି ଯେନ୍ତା ଷ୍ଟାର୍ଟିଂରେ ମାନେ ନିର୍ବାଚନ ଘୋଷଣା ହେବାର ପୂର୍ବରୁ ଦୁହି ପାର୍ଟି ମାନେ ମେଣ୍ଟ କରୁଥିଲେ, ମାନେ ଟିକେ ଟିକେ ଲାଗି ବଚିଗଲା। କାଲକେ ନିର୍ବାଚନ ସରଲେ ଦୁହି ବିଜେପି ଆଉ ବିଜେଡି ମେଣ୍ଟ ନି କରନ୍ କହିକିରି କିଏ ଗ୍ୟାରେଣ୍ଟି ଦେବା? ବେଲେ ଯେନ୍ ଭୋଟର ଗରା ଦୁହି ପାର୍ଟିକେ ଅଲଗା ଅଲଗା ରାଗ ରିସ୍ମି ହେଇକିରି ଭୋଟ ଦେଇଥିବେ, ସେମାନକେ ତ ସେମାନେ ମୁରୁଖ ହେଇଗଲେ ନା। ଆପଣ ମୁରୁଖ ହେବେ ହିଁ ହେବେ। ଆପଣକେ ବିଭିନ୍ନ ପଲିଟିକାଲ ପାର୍ଟି ଏନ୍ତା ମୁରୁଖ ବନାସନ୍। ହେଥିଲାଗି ଆପଣ ଚେତି ଯାଉନ୍, ଆପଣଙ୍କର ଭୋଟ ଖରାପ ନି କରୁନ୍, ବିଜେଡି କେ ନି ଦଉନ୍, ବିଜେପି କେ ନି ଦଉନ୍, କଂଗ୍ରେସ କେ ନି ଦଉନ୍। ଆପଣ ଯଦି ଇମାନକେ ଦେବେ ହେଲେ ନିଶ୍ଚିତ ଭାବରେ ଆଗାମୀ ଦିନ ଥି ଇମାନେ ଆପଣକେ ପ୍ରତାରଣା ଦେବେ, ଧୋକା ଦେବେ। ଇଟା ଲେଖିକିରି ରଖି ପକଉନ୍ ସୁନ୍ଦରଗଡ଼ର ଭୋଟର ମାନେ। ଆପଣ ମତେ ଭୋଟ ଦଉନ୍, ଦେବେନ୍ଦ୍ର କୁମାର ଭିତ୍ରିଆକେ ଭୋଟ ଦଉନ୍, ନିଶ୍ଚିତ ଭାବରେ ଯଦି ମାଠିଆ ଚିହ୍ନରେ ଆପଣମାନେ ଭୋଟ ଦେବେ, ପରିବର୍ତ୍ତନ ନିଶ୍ଚିତ ଭାବରେ ଆଏବା। ଏଖେନ୍ ଦେଖୁନ୍, ମୁଇଁ ସବୁଦିନୁ କହିକିରି ଆଉଛେଁ ଆପଣମାନକେ ଯେ ଇମାନେ କେନ୍ତା ମତେ ଅଟକେଇକେ ଯେ ଚେଷ୍ଟା କରୁଛନ୍। ପୁରା ଆପଣଙ୍କର ସେନ୍ ମାନେ କୋଇଲା ସିଣ୍ଡିକେଟ୍, ଯେନ୍ ମାନେ ଚୁରି ଚୁରାରେ ଇଏ ଅଛନ୍, ମଦ ସିଣ୍ଡିକେଟ୍, ଜମି ମାଫିଆ ସିଣ୍ଡିକେଟ୍, ପଲିଟିକାଲ ପାର୍ଟି ଯେତ୍କି ଯାହା ନେ ଅଛନ୍, ସମସ୍ତେ ମୋର୍ ଏଗେନଷ୍ଟ ଲାଗି ଯାଇଛନ୍। ସମସ୍ତେ କହୁଛନ୍ ଯେ ଦେବେନ୍ଦ୍ର ଜିତିଗଲେ ଭାଇ ଆମର୍ ଟ୍ରକ୍ ବନ୍ଦ କରିଦେବା, କିଏ କହୁଛେ ମଦ ଦୁକାନ ବନ୍ଦ ହେଇଯିବା। ମୁଇଁ କେତେବେଲେ କହେଲି ଯେ ଟ୍ରକ୍ ବନ୍ଦ ହେଇଯିବା? ହଁ, ମୁଇଁ ସବୁବେଲେ କହୁଛେ ଯେ ଆମେ ମଦ ଦୁକାନ ବନ୍ଦ କର୍ମା, ସୁନ୍ଦରଗଡ଼ ପୌରାଞ୍ଚଳ ନୁ ଉଠାମା ହିଁ ଉଠାମା। ହେଟା ସିଓର ହେବା, ମୁଇଁ କହିକିରି ରଖୁଛେଁ। ହେଥିର୍ଲାଗି ତ ମଦ ମାଫିଆ ମୋର୍ ପଛଆଡ଼େ ଲାଗିଛନ୍ ଯେ ଇ ନି ଜିତୁ କହିକିରି। କୋଟି କୋଟି ଟଙ୍କା ସେମାନେ ବାଣ୍ଟୁଛନ୍ ଦର୍ଶକ ବନ୍ଧୁ, ଆପଣଙ୍କର ଗାଁ ଗାଁ ଥି ମଦ ବିକବେ କହିକିରି ଆଗାମୀ ଦିନ ଥି। ଆଉ ତାଙ୍କେ କିଏ ସାହା ଭରସା ଦେଇଛେ? ଯେନ୍ ଆପଣଙ୍କର ବିଧାୟକ ପ୍ରାର୍ଥୀମାନେ। ଏଖେନ୍ ବି ଆପଣ ଯାଉନ୍ ଅନେକ ଗାଁ, ଯେନ୍ ମାନେ ଭୋଟର, ଯେନ୍ ମାନେ ନିର୍ବାଚନ ପ୍ରଚାର ସାଙ୍ଗେ କିଛି ନିନ, ଆପଣ ଦେଖବେ ସନ୍ଧ୍ୟା ହେଲେ ସେ ଗାଁର ପରିସ୍ଥିତି ଦେଖବେ ଯେ ଅଧା ଲୋକ୍ ମତୁଆଲ ଆନ୍। ଇମାନେ ହେନ୍ତା ଆମର୍ ବିଭିନ୍ନ ଗାଁକେ ମାନେ ମତୁଆଲ କରିକିରି ଛାଡ଼ି ଦେଇଛନ୍। ମାନେ ଜୁଆନ ପିଲାନୁ ବୁଢ଼ା ଯାଏ ସମସ୍ତେ ମଦ ନିଶାରେ ନିଶାସକ୍ତ ହେଇକିରି ବୁଲୁଛନ୍। ଆପଣ ପହଞ୍ଚି ଯିବେ। ମୁଇଁ କାଲି ଗୁଟେ ଗାଁ ଯାଇଥିଲି ନିର୍ବାଚନ ପ୍ରଚାର କରିକେ ଯେ ସନ୍ଧ୍ୟାରେ, ସନ୍ଧ୍ୟା ହେଲା କି ସେନେ ମଦ ମତୁଆଲ ଜୁଟିଗଲେ, ଆଜ୍ଞା 10 ଟଙ୍କା ଦଉଁ ପି କାଜେ, ଆଜ୍ଞା 20 ଟଙ୍କା ଦଉଁ ପି କାଜେ। ଇଟା ଥିଲା ତାଙ୍କର ମାନେ ଭାଷା। ଭାବୁନ୍, ଇ ଯେନ୍ ପଲିଟିକାଲ ପାର୍ଟି ମାନେ ଆମର୍ ସୁନ୍ଦରଗଡ଼କେ ଛାଡ଼ୁନ୍, ପୁରା ଦେଶକେ କାଣା କରିଦେଲେ ନ, ଯେ ମାନେ ମଦ ନିଶାରେ ପୁରା ମାନେ ସୁନ୍ଦରଗଡ଼ର ବିକାଶକେ ଥମେଇ ଦେଇଛନ୍, ଦେଶର ବିକାଶକେ ଥମେଇ ଦେଇଛନ୍। ମୁଇଁ ଯଦି ମିଛ୍ କହୁଛେଁ ହେଲେ ଆପଣ ଚିନ୍ତା କରୁନ୍, ମାନେ ଶିକ୍ଷା କଥା କେତେବେଲେ କହେବେ କାଏଁ? ଇମାନେ ବେକାରୀ ସମସ୍ୟା କେତେବେଲେ କହେବେ କାଏଁ? ଇମାନେ ବିସ୍ଥାପନ ସମସ୍ୟା କେତେବେଲେ କହେବେ କାଏଁ? ସେମାନେ ଚାହୁଁଛନ୍ ଆମର୍ ଛୁଆ ପିଲା ମୁରୁଖ ହଉନ୍। ସେମାନେ ଚାହୁଁଛନ୍ ଯେ ଶିକ୍ଷାରେ ବହୁତ ପଇସା ଖର୍ଚ୍ଚା ହଉ ଭଲ୍ ଶିକ୍ଷା ଲାଗି, ଆଉ ଲୋକ୍ ପାଠ ପଢ଼ି ନି ପାରନ୍, ସାଧାରଣ ଗରିବ ଲୋକ୍। ସେମାନେ ଚାହୁଁଛନ୍ ଯେ ଜୁଆନ ପିଲା ମଦ ନିଶାରେ ମାନେ ମରିଯାଉ ଆଉ ମଦ ନିଶାରେ ସବୁବେଲେ ଥାଉ ଆଉ ତାଙ୍କର ଝଣ୍ଡା ଧରିକିରି ପ୍ରଚାର କରୁଥାଉ। କିନ୍ତୁ କେନ୍ସି ପାର୍ଟି ଗ୍ୟାରେଣ୍ଟି ଦେବା କାଁ? ଯେନ୍ ପିଲାମାନେ ଆପଣଙ୍କର ଝଣ୍ଡା ଧରିକିରି ପ୍ରଚାର କରୁଛନ୍, ସେମାନକେ ଆପଣମାନେ ଚାକିରି ଦେବେ କାଁ ଭବିଷ୍ୟତରେ? ନିଶ୍ଚିତ ଭାବରେ ଆପଣ ନି ଦିଅନ୍ ଚାକିରି। କାଏଁଯେ କି ଚାକିରି ଦେଇଦେଲେ ଆପଣଙ୍କର ଝଣ୍ଡା ଧରିକିରି ବୁଲବା କିଏ, ଆପଣଙ୍କର ଏଜେଣ୍ଡାକେ ଘର ଘର ପ୍ରଚାର କରବା କିଏ? ଇ ପ୍ରକାର ଆପଣମାନେ ସାଲିସ କରୁଛନ୍, ଆମର ସୁନ୍ଦରଗଡ଼ର ବିକାଶକେ ଜଳାଞ୍ଜଳି ଦଉଛନ୍। ଯଦି ଯୁବପିଢ଼ିକେ ଆପଣମାନେ ଏନ୍ତା ନିଶାସକ୍ତ, ନିଶାଗ୍ରସ୍ତ କରିଦେବେ, ହେଲେ ସୁନ୍ଦରଗଡ଼ର ବିକାଶ ହେବା କିଏ? ସୁନ୍ଦରଗଡ଼ର ଭଲ୍ ଚିନ୍ତା କରବା କିଏ? ଆପଣ ଯଦି ଆଜିର୍ ଷ୍ଟୁଡେଣ୍ଟକେ ଭଲ୍ ଶିକ୍ଷା ନି ଦେବେ, ତାଙ୍କର୍ ଭଲ୍ ପଇସା ଯଦି ନି ହେବା, ତାଙ୍କର ବୁଆ ମା ତ ପଢ଼େଇ ନି ପାରନ୍, ଭଲ୍ ଶିକ୍ଷା ଦେଇ ନି ପାରନ୍। ଗଭର୍ନମେଣ୍ଟ କଲେଜ ଥି ପ୍ରାୟ 30 ବରଷ ହେଲାନ ରେଗୁଲାର ପ୍ରିନ୍ସିପାଲ ନିନ। ଉଦାହରଣ, ଏକ୍ଜାମ୍ପଲ ଦଉଛେଁ, ଅନେକ କଲେଜରେ ହେନ୍ତା ନିନ। ଆପଣଙ୍କର ସଫିସିଏଣ୍ଟ ଟିଚିଂ ଷ୍ଟାଫ୍ ନିନ। ଫିର୍ ଭି ଆପଣଙ୍କର ଯେନ୍ମାନେ ବିଧାୟକ ହେଇଥିଲେ ବିଗତ 15 ବରଷ ହେଲାନ, ସେମାନେ କାଣା କରୁଛନ୍? ହାତ ବାନ୍ଧିକିରି ବସିଛନ୍। ଏଖେନ୍ ଘର ଘର ଯାଉଛନ୍ ଆଉ ପ୍ରଚାର କରୁଛନ୍ ଭୋଟ ଦିଅ କହିକିରି। ଆରେ ଭାଇ, ମୁଇଁ ଗୁଟେ ଦେଖିଲି, ଆମର ବିଧାୟକ ପ୍ରାର୍ଥୀ କେଭେ ଗୁଟେ କେନ୍ ଲୋକକେ, ଗରିବ ଲୋକକେ ହେଲ୍ପ କରିଥିଲେ ମେଡିକାଲ କେସ୍ରେ, ତାଙ୍କର ପାଖେ ଯାଇକିରି ଫଟୋ ଉଠେଇଛନ୍ ଯେ ଭାଇ, ମୁଇଁ ତାକେ ମେଡିକାଲ କେସ୍ରେ ହେଲ୍ପ କରିଥିଲି। ଆରେ ଭାଇ, ତୁଇ କାଁଜେ ହେଲ୍ପ କରିଥିଲୁ? ଇଥିର୍ ଲାଗି ଯେ ଆଜ୍ ଭୋଟ ପ୍ରଚାର କରବୁ, ତାର୍ ନାଁ ଥି ମାନେ ଆଡଭର୍ଟାଇଜମେଣ୍ଟ କରିକିରି ମୁଇଁ ଭାଇ ତାକେ ହେଲ୍ପ କରିଥିଲି, ମତେ ଭୋଟ ଦିଅ। ଭାବୁନ୍, ସେ ତାଙ୍କର ଯେନ୍ ସେବା ବଦଲା ଥି ବି ପଇସା ମାଗୁଛନ୍। ଯେନ୍ ମାନେ ଦେଖୁନ୍, ବ୍ୟକ୍ତି ଯେନ୍ ପୁଞ୍ଜିପତି ପାଏନ୍ ପିଇବାର୍ ଲାଗି ଫ୍ରିଜର ଲଗଉଛେ, ସେ ବି ଭୋଟ ପ୍ରଚାର କରୁଛେ ଯେ ମୋର୍ ପ୍ରାର୍ଥୀକେ ଦିଅ। ଯେନ୍ ପୁଞ୍ଜିପତି ମାନେ ପୂଜା ମାନକେ ଲାଖ ଲାଖ ଟଙ୍କା ବାଣ୍ଟିଛନ୍, ବିଭିନ୍ନ ପୂଜା ସମୟରେ, ଗଣେଶ ପୂଜା ହଉ, କାଲୀ ପୂଜା ହଉ, ଆପଣଙ୍କର ଦୁର୍ଗା ପୂଜା ହଉ, ଏଖେନ୍ ସେ ପୂଜା ମଣ୍ଡପ ଗୁରାକେ ଯାଇକିରି ସେନର୍ ମେମ୍ବର ମାନକେ କହୁଛନ୍, ଭାଇ, ଆଉ ମୁଇଁ ତମକେ ପଇସା ଦେଇଥିଲି, ଆଉ ମୋର୍ ପ୍ରାର୍ଥୀ ଅମକ ଆଏ, ଅମକ ଦଲର ଆଏ, ଆପଣମାନେ ତାକେ ଜିତଉନ୍। ଭଲ ଭାବୁନ୍, ପୁଞ୍ଜିପତି ଯେନ୍ ପଇସା ଦେଇଥିଲା, ଆପଣ ତାର୍ ବଦଲା ଥି କେନ୍ ଭୋଟ ପ୍ରଚାର କରବେ। ବିଭିନ୍ନ ଯେନ୍ ମଣ୍ଡପ, ବିଭିନ୍ନ ଦୁର୍ଗା ମଣ୍ଡପ ହଉ କି ଆପଣଙ୍କର କାଲୀ ମଣ୍ଡପ ହଉ କି ଆପଣଙ୍କର ଲକ୍ଷ୍ମୀ ମଣ୍ଡପ ହଉ ୟା ଆପଣଙ୍କର ଗଣେଶ ମଣ୍ଡପ ହଉ, ସେନର୍ ମେମ୍ବର ମାନେ ଏଖେନ୍ ଭୋଟ ପ୍ରଚାର କରବ, ସେ ଯେନ୍ ପ୍ରାର୍ଥୀକେ କହବା। ଇ ପ୍ରକାର ମାନେ ରାଜନୀତି ସେମାନେ କରୁଛନ୍। ଭାବୁନ୍, କିଛି ଦିନ ଆଗରୁ କେନ୍ତା ଗୁଟେ ଜାତିର୍ ନାଁରେ ଗୁଟେ ଷ୍ଟେଟ୍ ପାର୍ଟି କେନ୍ତା ଠକଲା, ଯେ ଇ ଜାତି ହମକେ ସମର୍ଥନ କରୁଛେ କହିକିରି କେନ୍ତା ମିଛ ପ୍ରପୋଗଣ୍ଡା ଦେଲା। କାଏଲ୍ ସେ ଜିନିଷଟା ସେ ଜାତି ତାର୍ ପ୍ରେସ୍ କନଫରେନ୍ସ କରିକିରି କହେଲା କି ନି ଯେ ଏଟା ମିଛ୍ କଥା ଏ କହିକିରି। ଭାବୁନ୍, ଇମାନେ କେନ୍ତା ଜାତି ରାଜନୀତି କରୁଛନ୍ ଆଉ କେନ୍ତା ଲୋକମାନକେ ଠକୁଛନ୍। ହେଲେ ବି ଆଗାମୀ ଦିନ ଥି ଆପଣମାନେ ସେ ରାଜନୈତିକ ଦଲର ଲୋକମାନକେ ଭୋଟ ଦେବେ କାଏଁ? ଚିନ୍ତା କରୁନ୍ ଦର୍ଶକ ବନ୍ଧୁ ମାନେ, କେନ୍ତା ମିଛ୍ କଥା କହେସନ୍ ସେମାନେ। କେଭେ କହୁନ୍ ଗ୍ୟାରେଣ୍ଟି ଦେ ଯେ ସୁନ୍ଦରଗଡ଼ର ଲାଖେ ପିଲା କି 50,000 ପିଲାକେ ଆଗାମୀ 5 ବରଷ ଥି ଆମେ ରୋଜଗାରକ୍ଷମ କରମୁ କହିକିରି କହୁନ୍, କେଭେ ନି କହନ୍। ଆର୍ ସେଟା ଏତ୍କି ବି ତ କହ ଯେ ଆମେ ଯେନ୍ ସେ ଆମର ଅଧିକରୁ ଅଧିକ ପିଲା DMF ରେ କେନ୍ତା ଚାକିରି କରବେ, ଆମେ ତାର୍ ବ୍ୟବସ୍ଥା କରମୁ। ସେଟା ବି ନି କହ। ବାହାରିଆ ରାଜ୍ୟ, ବାହାରିଆ ଜିଲ୍ଲାର ପିଲା DMF ରେ କାମ କରୁଛନ୍। ଇଟା କହ ଯେ ଯେନ୍ କୋରୋନା ଯୋଦ୍ଧା ମାନକେ ଯେନ୍ ଚାକିରି ନୁ ବାହାର କରା ଦିଆଯାଇଛେ, ସେଗୁରାକେ ଆମେ ପୁନର୍ଥଇଥାନ କରମୁ, ସେଟା ବି ଆପଣ ନି କହନ୍। ତ କହୁଛନ୍ କାଣା? ତାକ ଆମେ 10 କୋଟି ରଖିଛୁଁ, 20 କୋଟି ରଖିଛୁଁ, ସେଟାକେ ନିର୍ବାଚନର ଦିନେ ଦୁଇ ଦିନ ଆଗରୁ ବାଣ୍ଟମୁ, ଆର୍ ତାର୍ ବଦଲା ପଇସା ନେଇଯିମୁ, ଆର୍ ତାର୍ ବାଦ ଆପଣଙ୍କର ଗାଁକେ ନେଇ ଆସମୁ। ଇଟା ଚିନ୍ତା କରିଛନ୍ ତ? କିନ୍ତୁ ମୁଇଁ ଆପଣକେ ସାବଧାନ କରୁଛେ, ବିଭିନ୍ନ ରାଜନୈତିକ ଦଲର ପ୍ରାର୍ଥୀମାନକେ, ଯେ ସାବଧାନ ହେଇଯାଉନ୍, ଇ ସବୁ ନି ଚଲେ। ସୁନ୍ଦରଗଡ଼ର ଭୋଟର ଜାଗି ଗଲେନ, ସେମାନେ ପରିବର୍ତ୍ତନ ଆନବେ ହିଁ ଆନବେ। ହେଥିଲାଗି ସାବଧାନ ହେଇଯାଉନ୍ ଇନର୍ ଲୋକମାନକେ ଠକବାର୍ ଲାଗି। ନିଶ୍ଚିତ ଭାବରେ ଆଗାମୀ ଦିନ ଥି ପରିବର୍ତ୍ତନ ଆନବା, ଇନର୍ ଲୋକ ମାଠିଆ ଚିହ୍ନରେ ଭୋଟ ଦେବେ। ଆଉ ସେମାନେ ଠକ୍ ଫସ୍ରେ ନି ପଡ଼ନ୍ତ। ଯଦି ଆପଣକେ ଭୋଟ ଦେବେ ସେମାନେ, ନିଶ୍ଚିତ ଭାବରେ ଆପଣ ଠକବେ। ଠକି ଆଇଛନ୍, ଆପଣକେ କାଏଁ ଭରସା? ଆପଣ ଦୁସରା ପାର୍ଟି ନୁ ଆସିକିରି ଗୁଟେ ପାର୍ଟିରେ ଉଠିଛନ୍, କାଏଁ ଭରସା? ଆପଣଙ୍କର ଗ୍ୟାରେଣ୍ଟି ଆପଣ ନିଜେ ଦେବେ କାଏଁ ଲେଖିକିରି? ହୁଏତ କିଛି ନିୟମ କାନୁନ ଏନ୍ତା ନିନ ଯେ ଆପଣ ଆପଣଙ୍କର ଆତ୍ମା ସାଙ୍ଗେ ଧୋକା କରବେ ହେଲେ କିଛି ସଜା ଅଛେ କାଏଁ କହିକିରି, ଆପଣଙ୍କର ଆଦର୍ଶ ବିହୀନ ରାଜନୀତି କରବେ ହେଲେ କିଛି ତାର୍ ଲାଗି କିଛି ସଜା ଅଛେ କାଏଁ କହିକିରି, କିଛି ପନିଶମେଣ୍ଟ ଅଛେ କାଏଁ କହିକିରି। କିନ୍ତୁ ଆପଣଙ୍କର ଆତ୍ମା ଚିନ୍ତା କରୁ ଯେ ଆପଣ ଠିକ୍ କଥା କରୁଛନ୍ କାଏଁ, ଇ ସୁନ୍ଦରଗଡ଼ର ଲୋକମାନକେ ଠକିକିରି। ଚିନ୍ତା କରୁନ୍, ଆଜିର୍ ଯୁବପିଢ଼ି ଯିଏ ଯେନ୍ ଦଲ୍ ଥି ଥାଉ, କଂଗ୍ରେସ ଥି ଥାଉ, ବିଜେଡି ଥି ଥାଉ, ବିଜେପି ଥି ଥାଉ, ଚିନ୍ତା କରୁନ୍, ଆପଣକେ ଉଚିତ ଆପଣଙ୍କର ହକ୍ ମିଲୁଛେ କାଏଁ? ସୁନ୍ଦରଗଡ଼ିଆ ମାନକେ ତାଙ୍କର ହକ୍ ମିଲୁଛେ କାଏଁ? ଭାବୁନ୍, ଯେନ୍ 5, 7 ଦିନ, 10 ଦିନ, 15 ଦିନ ଇଲେକ୍ସନ୍ ପ୍ରଚାର ଏନ୍ତା କରିଦେଇଛନ୍ ଯେ ଆପଣଙ୍କର ଲାଗି ମାନେ ସେ ପୁରା ସର୍ବଶାନ୍ତ ହେଇଯାଉଛନ୍ ସେମାନେ। ଭାବୁନ୍, ଯେନ୍ କୋଟି କୋଟି ଟଙ୍କା ନିର୍ବାଚନରେ କେନୁ ଖର୍ଚ୍ଚା ହଉଛେ, ଆଉ ତାର୍ ବାଦ ଆପଣକେ ହିଁ ଶୋଷଣ କରୁଛନ୍ ସେମାନେ। ହେଥିଲାଗି ଜାଗି ଯାଉନ୍ ଦର୍ଶକ ବନ୍ଧୁ, ଆମର ସୁନ୍ଦରଗଡ଼ର ଯେନ୍ ଭୋଟର ଭାଇ ବହେନ ମାନେ ଅଛନ୍, ମା ମାନେ ଅଛନ୍, ବୟୋଜ୍ୟେଷ୍ଠ ଲୋକ୍ ମାନେ ଅଛନ୍, ଏଖେନ୍ ବି ଟାଇମ୍ ଅଛେ, ଚେତି ଯାଉନ୍। ଆମର୍ ସୁନ୍ଦରଗଡ଼ ପୌରପାଳିକା ଥି ଯେନ୍ ହଜାର ହଜାର ଭୋଟର ଅଛନ୍, ଆପଣ ତ ସବୁ ଜିନିଷଟା ଦେଖୁଛନ୍, ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟରରେ ରହିଛନ୍, କିଏ କାଣା କରୁଛେ, କେନ୍ ଦଲ୍ କାଣା କରୁଛେ, ଆପଣ ଦେଖୁଛନ୍। ଆପଣ କାଁ ଭାବୁଛନ୍ ଯେ ସେ ବିଭିନ୍ନ ଦଲ୍ର ଭୋଟରମାନକେ, ଯେ ସରି, ବିଭିନ୍ନ ଦଲ୍ର ଯେନ୍ ପ୍ରାର୍ଥୀମାନକେ ଆପଣଙ୍କ ଭୋଟ ଦେବାର୍ କଥା କି ଦେବେନ୍ଦ୍ର କୁମାର ଭିତ୍ରିଆ ଯିଏ ସତ୍ ସାଙ୍ଗେ ଠିଆ ହେଇଛେ ତାକେ ଭୋଟ ଦେବାର୍ କଥା ମାଠିଆ ଚିହ୍ନା? ଭାବୁତ୍, ମୁଇଁ ସତ୍ ସାଙ୍ଗେ ଠିଆ ହେଇଛେଁ, ସତ୍ କଥା କହୁଛେଁ, ହେଥିର୍ ଲାଗି ମୁଇଁ ରାତି ଆରାମସେ ଶୁଉଛେଁ। କିନ୍ତୁ ଯେନ୍ ମାନେ ମିଛ୍ କଥା କହୁଛନ୍, ଆପଣକେ ପ୍ରୋପାଗାଣ୍ଡା କରୁଛନ୍, କେନ୍ ଜାତିର୍ ନାଁ ଥି, କେନ୍ ଲୋକର ନାଁ ଥି, ଆମେ ଇଟା ଦେମୁ, ଆପଣକେ ସେଟା ଦେମୁ, ସେମାନେ ରାତି ଶାନ୍ତିରେ ଶୁଇ ପାରବେ କେଁ? ଠିକ୍ ଅଛେ, ଠକିକିରି ସେମାନେ ନିର୍ବାଚନ ବି ଜିତିଯିବେ, ଆପଣ ଠକି ବି ହେଇଯିବେ ତାଙ୍କର୍ ହିସାବରେ, କିନ୍ତୁ ତାର୍ ବାଦ ଆପଣଙ୍କର ଆତ୍ମା ଆପଣକେ ଶୁଇ ଦେବା କେଁ? ଯେନ୍ ପ୍ରାର୍ଥୀମାନେ ଠକିକିରି ନିର୍ବାଚନ ଜିତବି କହିକିରି ଭାବିଛନ୍, ଇଟା ମା ସମଲେଇର ମା ଏଟା, ସୁନ୍ଦରଗଡ଼ଟା ମା ଶିଖରବାସିନୀର ମା ଏଟା। ହେଥିଲାଗି ସାବଧାନ ହେଇଯାଉନ୍। ଆଉ ଭୋଟର ମାନକେ ବି ମୁଇଁ କହୁଛେଁ ଯେ ଆପଣମାନେ ବି ମାନେ ସଚେତନ ହେଇଯାଉନ୍। ଆଉ ଇ ଯେନ୍ ବିଭିନ୍ନ ରାଜନୈତିକ ଦଲର ଯେନ୍ ଠକ୍ ପ୍ରତିଶ୍ରୁତି, ଠକ୍ ଗ୍ୟାରେଣ୍ଟି, ଯେନ୍ ପ୍ରାର୍ଥୀର ନିଜର ଗ୍ୟାରେଣ୍ଟି ନିନ, ସେ ତାଙ୍କର ପାର୍ଟିର ଗ୍ୟାରେଣ୍ଟି ଦଉଛେ। ଆରେ ଭାଇ, ତୁଇ ପାର୍ଟି ଥି ରହେବୁ କାଏଁ? ଇତାର ଜବାବଟା ପହଲା ଦେ। ଇ କଥାଟା ଆପଣକେ ନି ପଚରାବେ ଲୋକ୍ କହିକିରି ଆପଣମାନେ ତ ସାମୂହିକ ହିସାବରେ ଆସବାର୍ ନି, ଯେନ୍ତା କହେଲି ଜନମଞ୍ଚରେ ଆସବାର୍ ନି, ପବ୍ଲିକ ଡିବେଟରେ ଆସବାର୍ ନି, ସବୁ ପ୍ରାର୍ଥୀ ଏକା ସାଙ୍ଗେ ଯେ ଆପଣକେ ପଚରେଇ ଦେବେ କାଣା ତୁଇ କାମ କରିଛୁ ଏତ୍କି ଦିନ ଥି କହିକି। ହେଇ ଡରେ ତ ନି ଆଏବାର୍ ନା, ସବକର୍ ପବ୍ଲିକ ସାମ୍ନା ଥି ନି ଆଏବାର୍। ମୁଇଁ ଜାନିଛେଁ ସେମାନେ ନି ବି ଆସନ୍, କିନ୍ତୁ ଭୋଟର ଭାଇମାନେ, ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀର ବିଶେଷ କରି ଭୋଟର ଭାଇମାନେ, ଆପଣକେ ଆହ୍ୱାନ ଅଛେ। ଆପଣ ସବୁ ଜିନିଷଟା ଜାନୁଛନ୍, ହେମଗିର ବ୍ଲକର ଲୋକ୍ ଜାନୁଛନ୍, ଲେଫ୍ରିପଡ଼ା ବ୍ଲକର ଲୋକ୍ ଜାନୁଛନ୍, ଟାଙ୍ଗରପାଲି ବ୍ଲକର ଲୋକ୍ ଜାନୁଛନ୍, ସୁନ୍ଦରଗଡ଼ ସଦର ବ୍ଲକର ଲୋକ୍ ଜାନୁଛନ୍, ପୌରାଞ୍ଚଳର ଲୋକମାନେ ଜାନୁଛନ୍ ଯେ ଏଗୁରା କେନ୍ତା ଠକି ଆଇଛନ୍। ହେଥିଲାଗି ଠକବାର୍ ଲୋକର କେ ଉଚିତ ଜବାବ ଦେଇକେ ଯେ ପଡ଼ବା। ଇ ମଦ ବେପାରୀ ମାନକେ ଉଚିତ ଜବାବ ଦେଇ ପଡ଼ବା। ଇ ଯେନ୍ ଖଳ ପ୍ରକୃତିର ଟ୍ରାନ୍ସପୋର୍ଟର ଅଛନ୍, କୋଇଲା ଟ୍ରାନ୍ସପୋର୍ଟର, କୋଇଲା ବେପାରୀ ମାନକେ ଉଚିତ ଜବାବ ଦେଇ ପଡ଼ବା ଯେ ଆପଣମାନେ ପୂଜା ଥି ଚାନ୍ଦା ଦେଇଦେଲେ ହେଇଥି ଆପଣମାନକେ ଭୋଟ ନି ମିଲିଯାଏ। ଆପଣ ଯେନ୍ ହଜାର ହଜାର ଟଙ୍କା ଦେଇକିରି ଡେଲି ଭୁଜି କରୁଛନ୍ ବିଭିନ୍ନ ରାଜନୈତିକ ଦଲ୍, ହେନ୍ତା କରଲେ ବି ଆପଣକେ ଭୋଟ ନି ମିଲିପାରେ। କାଏଁଯେ କି ସବୁ ଲୋକ୍ ସଚେତନ ହେଲେନ, ସତ୍ କଥା ଜାନଲେନ, ସୁନ୍ଦରଗଡ଼ର ଛୋଟ ଛୋଟ ଯେନ୍ ଯୁବକମାନେ ଅଛନ୍, ତାଙ୍କେ ରୋଜଗାର ନି ମିଲବାର୍। ଇନର୍ ଯୁବକମାନେ ଦାଦନ ଖଟି ଯାଉଛନ୍, ମୃତ୍ୟୁବରଣ କରୁଛନ୍, ବିସ୍ଥାପିତ ସମସ୍ୟା ସମାଧାନ ନି ହେବାର୍। ଏଖେନ୍ ଚେତି ଯାଉଁ ଦର୍ଶକ ବନ୍ଧୁ, ସମୟ ପଲାଇଛେ, ଭୋଟର ମାନେ ଚେତି ଯାଉଁ, ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀର ମାଠିଆ ଚିହ୍ନାଥି ଦେବେନ୍ଦ୍ର କୁମାର ଭିତ୍ରିଆକେ ଭୋଟ ଦଉଁ। ନିଶ୍ଚିତ ଭାବରେ ଆପଣ ମୁଇଁ ମିଶିକରି ପରିବର୍ତ୍ତନ ଆନମା। ଫେର୍ କଥା ହେମା, ଯିବାର ଆଗରୁ ଏତ୍କି କହେବି ଯେ ଭିଡ଼ିଓ ଯଦି ଭଲ୍ ଲାଗୁଛେ ତ ବହୁତ ମାତ୍ରାରେ ସେୟାର କରୁନ୍, ଫେସବୁକ୍ ଭିଡ଼ିଓକେ ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ସେୟାର କରୁନ୍। ଆଉ ନିର୍ବାଚନ ଲାଗି ଆଉ ଦିନେ ଦୁଇ ଦିନ ରହେଲା, ଆପଣ ଯଦି ଆର୍ଥିକ ସହାୟତା କରିକେ ଚାହୁଁଛନ୍, ନିଶ୍ଚିତ ଭାବରେ ଆର୍ଥିକ ସହାୟତା କରୁନ୍, ଯୋଗାଯୋଗ କରୁନ୍। ଆଉ ଯଦି ଫିର୍ ଯେନ୍ସି ପାର୍ଟିର ଥାଉନ୍, କଂଗ୍ରେସର ଥାଉନ୍, ବିଜେଡ଼ିର ଥାଉନ୍, ବିଜେପିର ଥାଉନ୍, ଅନ୍ୟ କୌଣସି ଦଳର ଥାଉନ୍, ଫିର୍ ବି ସମର୍ଥନ କରିକେ ଚାହୁଁଛନ୍ ଯଦି, ତାହେଲେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଯେନ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନେ ନିଜେ ସବସ୍କ୍ରାଇବ୍ କରୁନ୍, ଲୋକମାନକେ କହୁନ୍ ସବସ୍କ୍ରାଇବ୍ କରୁନ୍। କାଏଁଯେ କି ଆଜିର କଥା ନୁହେଁ, ଆଗାମୀ ଦିନ ଥି ବି ଆପଣ ସତ୍ କଥା, ସୁନ୍ଦରଗଡ଼ର ହକ୍ କଥା ଇ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଶୁନିକା ଯାଇ ପାରବେ। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ ନୁ।